ହାଇ ଗାଇଜ୍, ଆଜି ବୁଲି ଆସିଥିଲି ମୋର୍ ଭଏନ୍ ଘରକେ। ଆଉ ଦେଖ, ଏଦେ ସବୁ ଲୋକ୍ କାଣା କାଣା କହେବେ ଆଉ ମୋର୍ ଚ୍ୟାନେଲ୍କେ ପ୍ରମୋସନ୍ କରବାର୍ ଲାଗି ଏମାନେ ସପୋର୍ଟ କରବେ ଆଉ କିଛି କିଛି କହେବାର୍ ଅଛେ। ତ କଥା ହେମା ଚାଲ। ତାଙ୍କର୍ ନାଁ ହେଲା ବର୍ଷା, ତମର୍ ନାଁ? ଟୁନି। ଟୁନି, ହେଲା। ଆଉ କମେଣ୍ଟ ଜୋର ସେ କରବ, କିଏ କାଣା କହେଲେ ଆର୍ କାଣା। ଲାଇକ୍ ବି କରବ। ସେୟାର ବି ଟିକେ କରିଦେବ। କମେଣ୍ଟ ନାଇଁ କରବ, ହଁ? ଭଲ ଲାଗଲେ କରବ। କଲେ ବି। ଓକେ। ଚଲୋ। କୁହ, କୁହ, ଆର୍ କାଣା କାଣା? ହ୍ୟାଲୋ ଗାଇସ୍, ଦାଦାର ମିନି ଭ୍ଲଗ୍କେ ଟିକେ ସେୟାର କରବ, ଲାଇକ୍ କରବ ଆରୁ କମେଣ୍ଟ ବି କରିପାର। ଆକ୍ଚୁଆଲି ମାନେ ଭ୍ଲଗ୍ ଆଗରୁ ସୁଟ୍ କରିଛନ୍ କି କେନ୍ତା ଯେ, ମୁଇଁ ଅଛେ ବୋଲିକରି ବହୁତ ଲାଜେଇ ହଉଛନ୍। ଆଉ କାଣା କାଣା ମାନେ କେନ୍ତା ଲାଗୁଛେ ମୋର୍ ଭିଡ଼ିଓ, ଆମର୍ ଭିଡ଼ିଓ? ମାନେ ପୋଷ୍ଟ ସବୁଦିନ ତ ନାଇଁ କରିପାରବାର୍ ଗାଇଜ୍, ଆଉ ସର୍ଟ ଭିଡ଼ିଓ କଣ୍ଟିନ୍ୟୁ ଆସୁଛେ, ତ ଟିକେ ସପୋର୍ଟ କର। ଆର୍ କେନ୍ତା ଲାଗଲା ଯେ କହେବ ହେଦେ। ଆଉ କାଣା କାଣା ଦେଖ ହେଦେ, ମାନେ କାଣା କାଣା କହେବେ ବର୍ଷା ଆଉ ଟୁନି। କାଣା କହେବ କେ ବର୍ଷା ଆମର୍ ଚ୍ୟାନେଲ୍ ଲାଗି? ଆଜି ଦିନ ଭଲ୍ ଲାଗଲା, ତ ଆଜି ଆମେ ପାନିପୁରୀ ଖାଇଲୁ। ଆଜି ଆମେ ଗୁପଚୁପ ବହୁତ ଖାଇଲୁ। ଆରୁ ଛୋଟ ଛୋଟ ବେଲର ଟିକେ କଥା ମାନେ ମନେ ପଡ଼ିଗଲା। ଦେଖ, ଏଦେ ମତେ ଲଲିପପ୍ ବି କିଣି ଦେଇଛନ୍। ଆଜି ଆମକେ ବଚପନ, हमको आज बचपन याद आ गया। बचपन का प्यार भूल नहीं जाना रे, ହେ ଗାନା ରେ ୟାଦ ଆସଲା ହେ। ହଁ। ଦିଦିକେ ଟିକେ ଡାକ। ଭଏନ୍, ତମେ ନାଇଁ ଆସ କି? ଦେଖ ଗାଇଜ୍, ଆଉ କାଲିର୍ ଭିଡ଼ିଓ ଆକ୍ଚୁଆଲି ଅପଲୋଡ୍ ତ କରା ନାଇଁ ହେବାର୍ ତା। କାଲି ଆମେ ବୁଲି ଯାଇଥିଲୁ, ତ ଭ୍ଲଗ୍ ମସ୍ତ ସୁଟ୍ ହେଇଛେ, ତମେ ଟିକେ ଭିଜିଟ୍ କରି ଦେଖବ ଆଉ କମେଣ୍ଟ କରବ। ଆଉ ମୋର୍ ଲଙ୍ଗ୍ ଭିଡ଼ିଓରେ ଗାଇଜ୍ ମାନେ ଭ୍ୟୁ ନାଇଁ ଆସବାର୍, ତ ହେଦେ ଇ ମାନେ ଡାନ୍ସ କରୁଛନ୍, ଦେଖବ କେ, ଦେଖ ଚାଲ। ହଁ, ଡାନ୍ସ କରୁଛ। ଆକ୍ଚୁଆଲି ଗାଇଜ୍, ଭ୍ଲଗ୍ର ମଜା ତ ଏନ୍ଜୟମେଣ୍ଟ ଶୋ କରବାରେ ଏକା ସବୁଠାରୁ ଭଲ୍ ଲାଗ୍ସି, ଆଉ ଏନ୍ଜୟମେଣ୍ଟ ଏକା ଭଲ୍। ଆଉ ତମମାନେ ମୋର୍ ଚ୍ୟାନେଲ୍କେ ଭିଜିଟ୍ କରି ଡିସ୍କ୍ରିପସନ୍ରେ ମାନେ ଲିଙ୍କ୍ ଦିଆ ହେଇଛେ ଅନ୍ୟ ଚ୍ୟାନେଲ୍, ଆଉ ଗୋଟେ ଚ୍ୟାନେଲ୍, ମୋର୍ ମୋଟିଭେସନ୍ ଚ୍ୟାନେଲ୍, ସେଟାକେ ବି ଗୋଟେ ଦେଖିକରି ସବସ୍କ୍ରାଇବ୍ କରିଦେବ। ଆଉ କେନ୍ତା ଲାଗୁଛେ ଯେ କମେଣ୍ଟ 100% କରବ।